ଏ ପିଲାଟା ମୁର୍ଜ ପକେଇବ ବୋଲି କାନ୍ଦୁଛି, ଦେଖ। ତିନୋଟି କରିସାରିଛୁ, ଆଉ ଗୋଟିଏ ଲାଷ୍ଟ କରିବାର ବାକି ଅଛି, କରିକି ଯାଇଛୁ। Hello friends, welcome back to my channel. ମୁଁ ଆପଣଙ୍କର ପିଙ୍କୁ ସ୍ୱାଗତ କରୁଛି ମୋର ଗୋଟେ ନୂଆ ସୁପର ଫ୍ରେଶ୍ ବ୍ଲଗ୍କୁ। ତ ସାଙ୍ଗମାନେ, ଆପଣମାନେ କେମିତି ଅଛନ୍ତି? ଆଶା କରୁଛି ଆପଣମାନେ ସମସ୍ତେ ଭଲରେ ଥିବେ। ମୁଁ ବି ଭଲରେ ଅଛି। ତ ଆପଣମାନେ ତ ଜାଣିଥିବେ ଏବେ ପଞ୍ଚୁକ ଚାଲିଛି, ସେଥିପାଇଁ ଆଜି ପଞ୍ଚୁକର ଚତୁର୍ଥ ଦିନ। ଆଉ ମୁଁ ଏବେ ଗାଧେଇ ପାଧେଇ ରେଡ଼ି ହେଇଯାଇଛି ମୁର୍ଜ ପକାଇବା ପାଇଁ। ଆଉ ଏବେ ଟାଇମ୍ ହେଇଛି 6:30। ଆଉ ଆପଣମାନେ ତ ଜାଣିଥିବେ ଆମ କାର୍ତ୍ତିକ ମାସର ପଞ୍ଚୁକ ଦିନରେ ଲୋକମାନେ କେତେ ଧର୍ମ କରନ୍ତି। ସେଥିପାଇଁ ମୁଁ ଭାବିଲି ମୁଁ ବି 2 ଦିନ ଧର୍ମ କରିଦିଏ। ଆଉ ବାକି ଦିନ ତ ମୁଁ 9ଟା ବୁଲିଆ ଶୋଇଥାଏ। ତ ଚାଲନ୍ତୁ ଦେଖିବା, ଆଉ ମୁଁ ଆପଣଙ୍କ ସହିତ ମୋ ଚଉରା ସେୟାର କରିବି। ବ୍ଲଗ୍ଟାକୁ କଣ୍ଟିନ୍ୟୁ କରନ୍ତୁ। ଆଉ ଯଦି ଆପଣମାନେ ମୋ ଚ୍ୟାନେଲରେ ନୂଆ ଅଛନ୍ତି, ସବସ୍କ୍ରାଇବ୍ କରିବାକୁ ଜମା ଭୁଲିବେନି। ତ ସାଙ୍ଗମାନେ, ଇଏ ଦେଖନ୍ତୁ ମୋ ସବୁ କଲର୍। ମୁଁ ଆସିକି ପହଞ୍ଚିଗଲି ମୋ ଲକ୍ଷ୍ୟସ୍ଥଳୀରେ, ମାନେ ମୋ ଚଉରା ପାଖରେ। ତାପରେ ମୁଁ ଏଇଟା ସବୁ ଲିପି ଦେଇଥିଲି, ଏଠି ସବୁ କାଦୁଅ ରହିଯାଇଥିଲା। ଆଉ ଚଉରାଟା ତ ପାଣି ପକେଇକି ଢାଳି ଦେଇଥିଲି। ଏଠି ମୁଁ ନେଇ ଆସିଲି ମୋ ମୁରୁଜ, ଆଉ ଏବେ ମୁଁ ପକେଇବା ଷ୍ଟାର୍ଟ କରିମି। ଚଉରା ପାଖରେ ସିଙ୍ଗଡ଼ା ଗଛଟା, ସେଥିପାଇଁ ଦେଖନ୍ତୁ କେତେ ଫୁଲ ସବୁ ଗଦା ହେଇଛି ଚଉରା ଉପରେ, ତଳେ ବି ବହୁତ ପଡ଼ିଛି। ତ ତାକୁ ନେଇକି ସବୁ ଚଉରା ମୂଳରେ ଦେଇଦେଲି। ଆଉ ଏବେ ପକେଇଦେବା ଆମର ମୁରୁଜ। ତ ଦେଖନ୍ତୁ, ଏଇଟା ମୁଁ ତଳେ ପକେଇଥିଲି, କେମିତି ଲାଗୁଛି? ଏତେ ବି ତ ଖାସ୍ ହେଇନି, ମୋତେ କିଛି ଆସେନି, ବାସ୍ ଏମିତି ଟିକେ ରଙ୍ଗୋଲି କରିଦେଇନା। ତାପରେ ଦେଖନ୍ତୁ ଇଏ ଚଉରାର ଲୁକ୍ କେମିତି ଲାଗୁଛି, କମେଣ୍ଟରେ ନିଶ୍ଚୟ କହିବେ। ଆଉ ଏଠି ମୋ ଭଉଣୀ ବି ମୋ ହେଲ୍ପ କରୁଥିଲା, ଆଉ ଗୋଟେ ଭାଇ ବି। ତାପରେ ଆମେ ମୁରୁଜ ପକେଇଦେଲୁ। ଦେଖନ୍ତୁ, ଇଏ ମୋ ଚଉରା, ସେପଟେ ମୋ ଭଉଣୀ କଲର୍ ଦେଉଛି। ଆଉ ଏଇ ଛୁଆଟାକୁ ଦେଖ, ଏଇ ମୁରୁଜ ପକେଇବ ବୋଲି ଏମିତି କାନ୍ଦ। ଦେଖନ୍ତୁ କେମିତି ମୁରୁଜ ନେଲା, ତାପରେ ଯାଇକି ଶାନ୍ତିରେ ରହିଲା। ଦେଖନ୍ତୁ କେମିତି ହରକତ କରୁଛି ସବୁ, ସକାଳୁ ଉଠି ମୁହଁ ନ ଧୋଇକି ଆସିକି। ତ ସାଙ୍ଗମାନେ, ମୁରୁଜ ପକା ସରିଗଲା। ଦେଖନ୍ତୁ ହାତ କେମିତି କଳା ହେଇଯାଇଛି। ଆଉ ଆଜି ତ ବଡ଼ ଓଷା, ସେଥିପାଇଁ ଆମର ତ କେହି କରନ୍ତି। ଆପଣ ବି, ମାନେ ଆପଣଙ୍କର ମୁରୁଜ ପକା ଅଛି ନା ନାହିଁ? ଆମର ଏପଟେ କେତେ ଲୋକଙ୍କର ନଥାଏ, କେତେ ଲୋକଙ୍କର ଥାଏ। ଆଉ ତାପରେ ମୁଁ ପଳେଇ ଆସିଥିଲି ଆମ ବାରିଆଡ଼େ, କାରଣ ଆମ କଦଳୀ ଗଛ ଯେଉଁଟାରେ କଦଳୀ ହେଇଥିଲା, ସେଟା ହେଉଛି ଗଳି ପଡ଼ିଛି, ମାନେ ଭାଙ୍ଗି ଯାଇଛି, ମୂଳରୁ ଉପୁଡ଼ି ଯାଇଛି। ତ ସେଇଟାକୁ ଖୋଲୁଥିଲେ। ଇଏ ଦେଖନ୍ତୁ, ଶିବା ଗୋଟେ ପତ୍ର ଧରି କେମିତି ହେଉଛି। ଆଉ ଏଇ କଦଳୀ ଗଛଟା ଦେଖନ୍ତୁ, ପୁରା ଯାଇକି ଗଡ଼ିଆରେ ପଡ଼ିଯାଇଛି। ମୋ ବାପା ଏଇଠି ଆଣୁଛନ୍ତି, ତାକୁ ଆଣିବେ। ଗୋଟେ କଦଳୀ ବି ହେଇଛି, ମୁଁ ଦେଖେଇବି ଲାଷ୍ଟକୁ। ଆଉ ଦେଖନ୍ତୁ, ଏଇଟା ସେ କଦଳୀ, ଏତେ ଛୋଟିଆ ଗଛ, ମାନେ ଏତିକି କଦଳୀ ହେଇଛି, ସେ ଗଳି ପଡ଼ିଲା। ଇଏ କଦଳୀରେ ବି ହେଇ ବି ନଥିବ। ଇଏ ମୋ ବୁଢ଼ୀ ମା ଧରିକି ତାକୁ ନେଇଯିବେ ଘରକୁ। ଦେଖନ୍ତୁ କେତେ ଛୋଟ ଛୋଟ, ସେ କ'ଣ ହେଲା କେଜାଣି, ଗଛ ଗଳି ପଡ଼ିଲା। ଫ୍ରେଣ୍ଡସ୍, ଦେଖନ୍ତୁ, ଏ ସବୁ ମଞ୍ଜା ବାହାରିଲା ସେ କଦଳୀ ଗଛରୁ। ପଞ୍ଚମ ଦିନ। ଆଉ ଦେଖନ୍ତୁ, ଏଠି ସବୁ କେତେ ପିଲା ସବୁ। ଆମେ ନୁହେଁ। ଆଉ ଇଏ ମୋ ମା ଦେଖନ୍ତୁ ଛଡ଼ଉଛି। ଡଙ୍ଗା ତିଆରି କରିବାକୁ ଦେଖନ୍ତୁ କେମିତି ସବୁ ପ୍ରସ୍ତୁତି ଚାଲିଛି। ଆଉ ସାଙ୍ଗମାନେ, ଦେଖନ୍ତୁ, ଆମର ଏଠି ଇଏ କରମଙ୍ଗା ଗଛରେ ଫୁଲ ହେଇଛି ସବୁ ପିଙ୍କ କଲର୍, ପିଙ୍କ କଲର୍। ଆଉ ଦେଖନ୍ତୁ ଆମ କଦଳୀ, ସରି, ଆମର ହଳଦୀ ଗଛରେ ହଳଦୀ ଫୁଲ ହେଇଛି। ଆପଣମାନେ ତ କେବେ ଦେଖିନଥିବେ, ତ ଦେଖେଇ ଦେଉଛି। ଦେଖନ୍ତୁ, ଏଇଟା ହେଉଛି ଆମ ହଳଦୀ ଗଛରେ ଫୁଲ ହେଇଛି। ଆଉ ଏବେ ତ ଅଷ୍ଟମୀ, ଆଉ 9 ଦିନ ପରେ, 10 ଦିନ ପରେ ଏଇ ହଳଦୀ ପତ୍ରକୁ ସବୁ ପିଠା କରିବେ। ଆଉ ଦେଖନ୍ତୁ, ଏଇଟା ଫୁଲ। ପୁରା ସୁନ୍ଦର ଦେଖାଯାଉଛି। ଯଦି ଓପାଡ଼ି ଦେମି ନା, ମୋ ବୁଢ଼ୀ ମା ମୋତେ ଖାଇଦେବ। ଆଉ ଦେଖନ୍ତୁ, ଏଇଟା ଆମ ବାରି କଦଳୀ ଗଛ ତ ଉପୁଡ଼ିଗଲା। ଏଇଠି ଆମ ଏଇଠି ସବୁ କାଟୁଛନ୍ତି, ଡଙ୍ଗା ତିଆରି କରିବେ। ମତେ ଦେଖି ଯେମିତି ଦେଖିଲା ମୁଁ ଭିଡ଼ିଓ କରୁଛି। ଇଏ ଆମ ଶିବା। କହିଦେ ହାଏ ଗାଇଜ୍। ହାଏ ଗାଇଜ୍। ସବସ୍କ୍ରାଇବ୍ କରିଦିଅ। ତୁ କହିବୁ? ଓଗୋ, ସବସ୍କ୍ରାଇବ୍ କରିଦିଅ, ଲାଇକ୍ କରିଦିଅ। ହଁ। ଏପଟେ ଦେଖନ୍ତୁ, ଏପଟେ ଦେଖନ୍ତୁ, ଆମ ଡଙ୍ଗା ତିଆରି ହେବା ପାଇଁ ଏତିକି କରିଛୁ। ଏଇ ଡଙ୍ଗା ହିସାବରେ। ଆଉ ଥରେ କହ, କ'ଣ କରୁଛ? ଡଙ୍ଗା। ଏଇଠି ଏଇଟା ଠିକ ପୁରା ମାପ, ଏଇଟା ପୁରା ଠିକ ମାପ। ଜଣେ ଗୋଟେ ଭଲ ଜାଗା ନେଇକି ଡଙ୍ଗା ଥିବ, ଏଇ ଡଙ୍ଗା। ତୋ ମା ଜାଳିବ? ଆଉ ଏଇଠିକି ଆ, ଏଇଠିକି ଆ, ଏଇଠିକି ଆ। କ'ଣ କରିବୁ ଏଗୁଡ଼ା? ଡଙ୍ଗା। ଡଙ୍ଗା କରିବୁ? ତମର ପା ଡଙ୍ଗା ଆସିଛି ବେ। ଆହୁରି। ଆହୁରି ବସେଇବୁ? ତୁ କହିବୁ ସବୁ ପୂର୍ଣ୍ଣିମା ମତେ ଦେଇଦେ। ତାପରେ ଆମେ ଟିକେ ଡଙ୍ଗା ତିଆରି କରିବାକୁ ବସିଗଲୁ। ହଁ, ଆମେ ଦେଖିବା। ଆମେ ବସେଇବାକୁ ଯାଉଥିଲୁ, ଗାଡ଼ି ଦେଲା ଆଉ। ନା, ଆମେ ଯାଉନୁ। ଯୋଉ ଡଙ୍ଗା ନା, ତିନୋଟି କରିସାରିଛୁ, ଆଉ ଗୋଟିଏ ଲାଷ୍ଟ କରିବାର ବାକି ଅଛି, କରିକି ଦେଇଦେବୁ। ଆପଣମାନେ ବି ଡଙ୍ଗା କିଣିଲେଣି ନା ବନେଇଲେଣି, କମେଣ୍ଟରେ ନିଶ୍ଚୟ କହିବେ। ଆମର ତ ଏଇଠି ସବୁ ଚାଲିଛି ଇଏ। ଏଠି ସବୁ ଝଗଡ଼ା ଲାଗିଛନ୍ତି ତାଙ୍କର, ଖାଲି ପାଟିକୁ ବଡ଼ କରୁଛନ୍ତି। ପତ୍ର କିଏ ଆଣିବ କି ଆଣିବ? ଏଠି ଝଗଡ଼ା ଚାଲିଛି ଜୋରସୋର ଆର ଆଉ। ଆମ ଖୁସି କଣ କହିବେ କୁହନ୍ତୁ, କୁହନ୍ତୁ କଣ କହିବେ? ପତ୍ର ପାଇଁ। ସାଙ୍ଗମାନେ, ମୁଁ ଏବେ ପଳେଇ ଆସିଛି ମାଉସୀ ଘର। ତ ଦେଖନ୍ତୁ ଜହ୍ନଟା କେମିତି, କାଲି ପୂର୍ଣ୍ଣିମା ବୋଲି କେମିତି କେତେ ସୁନ୍ଦର ଆଉ ଗୋଲ ଦେଖାଯାଉଛି। ଫୋନରେ ତ ଏମିତି ଦେଖାହେଉନି, ଦେଖନ୍ତୁ। ଆଉ ମାଉସୀ ଘର ଗାଁରେ ଏପଟେ ଗୋଟେ ମାଇକ୍ ଚାଲୁଛି, ସେପଟେ ଗୋଟେ ମାଇକ୍ ଚାଲୁଛି, ଭଏସ୍ ପ୍ରୋବ୍ଲେମ୍ ହେଇପାରେ। ତ ମାଉସୀ କ'ଣ ପାଇଁ ଡାକିଥିଲେ, ସେଥିପାଇଁ ପଳେଇ ଆଇଲି ଦୁଇ ଥର କଲ୍ କରିକି। ଆଉ ଏବେ ଚାଲନ୍ତୁ ତଳକୁ ଯିବା। ସାଙ୍ଗମାନେ, ଆଉ ଗୋଟେ ଗୁଡ୍ ନ୍ୟୁଜ୍, ଆଉ ମୋ ମାମୁଁଙ୍କର ଜବ୍ ହେଇଯାଇଛି ଗଭର୍ଣ୍ଣମେଣ୍ଟରେ, ଟିଚର୍ ଜବ୍। ସେଥିପାଇଁ ଆମ ମାମା ଆମକୁ ମିଠା ଦେଉଥିଲେ। ଦେଖନ୍ତୁ, ମିଠା ଫ୍ରିଜରେ, ମୋତେ କହିଲେ ଖାଇଦେବ ନେଇକି। ତାପରେ ଦେଖନ୍ତୁ, ବିଲେଇଟା ପଳେଇ ଆସିଛି ଆମ ଖାଇବା ବେଳେ। ତ ଫ୍ରେଣ୍ଡସ୍, ଆଜିର ବ୍ଲଗ୍ଟିକୁ ଏଇଠି ଏଣ୍ଡ କରୁଛି। ରହିଲି, ଜୟ ଜଗନ୍ନାଥ। ଦେଖା ହେବା ନେକ୍ସଟ ବ୍ଲଗ୍ରେ।